ଚାମଚ ଗୋଟେ ଦିଅ ମାଉସୀ। ହେରା ମାଉସୀ, ଟିକେ ଆଡ଼େ ଦେଖିଲ। ହେରା କିସ ହଉଛ? କାଲି ମୋର୍ ଫାଷ୍ଟିଂ ଥିଲା ଏକାଦଶୀ, ବେଲେ ଆଜି ତ ହଉଛେ ଦ୍ୱାଦଶୀ, ବେଲେ ମହାପ୍ରଭୁଙ୍କୁ ଟିକେ ପୂଜା କରିକିରି ନିକେ ମୁଇଁ ଟିକେ ଅବଢ଼ା ପାଉଛେଁ। ଆଉ ସମସ୍ତେ ଏନ୍ତା କରସନ୍ ନା, ଉପାସର ଆର ଦିନେ ଅବଢ଼ା ଟିକେ ପାଏସନ୍, ଆଉ ଯାହା ହେଲେ ବି ଟିଫିନ୍ ପତ୍ରକେ ପଖାଲ ପୁଖଲି ଖାଏସୁନ। ସମୟରେ ସମୟ ତୁ କଣ କଲୁ, ସବୁ ଦେଇ କାହିଁ ପୁଣି ଛଡ଼େଇ ନେଲୁ। ଆଜି ଫେର୍ ନିକେ ନାନୀ ମୁଇଁ ଆର୍ ଗୁଲୁ କରି ଦେଖି ଯାଉଛୁ ମାମାକେ, ବୋଇଲେ ମୋର୍ ମା ରାଧାର ଦେହ ଟିକେ ଭଲ୍ ନାଇଁନ। ବୋଇଲେ ନାନୀ ଆସିଛେ, କାଲକେ ପଲାବା, ହେଥିର୍ ଲାଗି ଆଜି ଇଟା ଯାଉଛୁ, ଦେଖିକିରି ଆସ୍ମୁ। ହେଲମେଟ୍ ବି ଅଛେ ସାଙ୍ଗେ। ମୁଇଁ ଯାହିଁ ଗଲେ ନିକେ ହେଲମେଟ୍ ଧରିକି ଯାଏସିଁ। ଆପଣମାନକେ ବି ରିକ୍ୱେଷ୍ଟ କରଛେଁ, ଯଦି ଘରୁ ବି ଯାହିଁ କମ୍ ଦୂର ଗଲେ ବି ହେଲମେଟ୍ ୟୁଜ୍ କରୁନ୍ ଆଉ ସେଫ୍ଟି ରହୁନ୍। ଆମେ ଇଟା ପହଞ୍ଚି ଗଲୁନ ବାଉସୁଣୀରେ। ବୋଇଲେ ଇଟା ନିକେ ଖରା ଇହାଦେ ଷ୍ଟାର୍ଟ ହେଇଛେ ଖରା ଦିନ, ହେଲେ ପୁରା ଖରା ଏନ୍ତା ଲାଗଲାନ କମ୍ ଟାଇମ୍ରେ ବି। ବୋଇଲେ ମାମା ଟିକେ ଅରେଞ୍ଜ ପସନ୍ଦ କରୁଥିଲେ, ବୋଇଲେ ମାମାର୍ ଲାଗି ଅରେଞ୍ଜ ଟିକେ ଘିନମୁ, ଆଉ ତାପରେ ମାଉସୀ ଘରକେ ଇଟା ଆମେ ଯିମୁ। ସେ ଗ୍ରେପ୍ସ ପତର ଇଆଡ଼ୁ ସିଆଡ଼ୁ କିଛି ପସନ୍ଦ ନାଇଁ କରା, ଖାଲି ଅରେଞ୍ଜ ହିଁ ପସନ୍ଦ କରୁଛନ୍। ଫ୍ରେଣ୍ଡସ୍, ଇଟା ଆମେ ଫାଇନାଲି ପହଞ୍ଚି ଗଲୁନ ମାଉସୀ ଘରେ। ଆଉ ଗୁଲୁ ନିକେ ମାଉସୀକେ ଦେଖିକି ତ କେଡ଼େ ଉସତ। ହଁ। କଣ? କାଲି ଭୁକେ ଯାଇଛେ, ମତେ କାଣା ଗୁଟେ ଖାଇମି ଗୋ, କାଣା ହେନ୍ତା ଖାଇଲା ଜିନିଷ ଅଛି ବଲ। ନାଇଁ ଗୋ। ମୁଇଁ ଏକାଦଶୀ। ଗୁଲୁ, ଡ୍ରେସିଂର ସାମ୍ନାରେ ପୁରା ରେଡି ହେଇଗଲୁ। ଖାଲି ଗୁଲୁକେ ସଜବାଜ ବହୁତ ପସନ୍ଦ ନା ଗୁଲୁ? କାଁ ବୋଲଛ କି ଇଟାକେ? ହାଁ? କନିକା ବୋଲଛ। କନିକା ନେ? ପୁରା ପୁରୀର ଭୋଗ ଏନ୍ତା ଟେଷ୍ଟ। ବଢ଼ିଆ ହୁଏ। ଓ ଝିଅ, କାଁ ହେଇଗଲା? ଜଇଁ ପିଲା ଯାଉଛ? ହ୍ୟାଲୋ, ଜୁହାର, ଜୟ ମା ମାହେଶ୍ୱରୀ, ଜୟ ଜଗନ୍ନାଥ। ମୁଇଁ ଆରାଧନା ସ୍ୱାଗତ କରୁଛେ ଆମର ଚ୍ୟାନେଲ୍ ଥନାପତି ବ୍ଲଗ୍କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେ ବହୁତ ଭଲରେ ଥିବେ, ମୁଇଁ ବି ବହୁତ ଭଲରେ ଅଛେ। ଆଜିର ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିବେ। ଯଦି ଆପଣମାନକେ ଭଲ ଲାଗେ ତାହେଲେ ଲାଇକ୍ କରିବେ, ସେୟାର କରିବେ, ଆଉ ଯେନ୍ମାନେ ମୋର ଚ୍ୟାନେଲ୍କେ ନୂଆ ଆସିଛନ୍ ଜଲ୍ଦି ଜଲ୍ଦି କି ସବସ୍କ୍ରାଇବ୍ କରିଦେନ୍ ଆଉ ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଯେତେବେଲେ ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରିବି ଆପଣମାନେ ସେଥିରେ ନୋଟିଫିକେସନ୍ଟା ପାଇପାରବେ। ଆଉ ଫ୍ରେଣ୍ଡ, ସମସ୍ତଙ୍କୁ ମୋର ଆଡ଼ୁ ରାଧେ ରାଧେ, ଜୟ ଶ୍ରୀ କୃଷ୍ଣ। ଆଉ ମତେ ନିକେ ଗୁଟେ ଭିଡ଼ିଓରେ କମେଣ୍ଟ କରିଥିଲେ ଯେ, ତ ମୋର୍ ସଞ୍ଜୀବ ମାମୁଁ ଘର, ଇଟା ମୋର୍ ମାଉସୀ ଘର କିନି, ତାଙ୍କର ମଝିଆ ମାମୁଁ ନାଁ ହଉଛେ ସଞ୍ଜୀବ ମାମୁଁ। ବଲେ, ସେ ବୁବୁଗାର ମାଉସୀଟେ ମତେ କହିଥିଲେ ଯେ ତମର୍ ମାମୁଁ ଘର ସବୁ ଦେଖା ବୋଲିକିରି। ତ ମାଉସୀ, ମୁଇଁ ଆଜି ସବୁ ଦେଖଉଛେଁ ତମର୍ କଥାକେ ରଖିକିରି। ଆଉ ମୋର୍ ଭିଡ଼ିଓ ଦେଖବ, କେନ୍ତା ଲାଗଲା ଯେ କମେଣ୍ଟ କରବ। ମାଛ ରାନ୍ଧଛ ନା? ଅନୁ ଆଇଛନ୍ କି ନି? ଅନୁ, ଅନୁ ଆମର। ଆଜି ଘରେ ନନଭେଜ୍ ହେଇଛେ। ବଲେ ମାଉସୀ ଫୋନ୍ କରିଥିଲେ ଯେ ଏଇଟା ପୁଅ ଖାଇ ଆଇଛନ୍ ଘରକେ, ପାଖଟା କିନି ସ୍କୁଲ ତାଙ୍କର। ମାଉସୀ, କଣ ବାଢୁଛ? ମୋର୍ ବୁଆ ବାଢୁଛ? ମାଇ, ତମେ କାଁ କରୁଛ? ଆଁ? ଚଲ, ଚଲ। ଚଲ ନା। ଆଜି ଭେଜ୍ ଥାଲି ନେ ପୁରା 100। ହଁ, ଦଉଛେ। ଆଉ ଆଜିର ସବୁ ଆଇଟମ୍ସ ମାନେ ଦେଖୁନ୍, ମୋର୍ ମାଇ ଆଉ ମାଉସୀ ମିଶିକରି ଦୁହେଇଟା ବନେଇଛନ୍। ଘର ବାରିଆଡ଼୍ ଆଉ ବଢ଼ିଆ ଏଠି ଲେମ୍ବୁ ଗଛ ଅଛି, ଲେମ୍ବୁ ବି କେତେଟେ ହେଲାନ। ଓ, କଷି ଯେ କଷି ପୁରା ହେଇ ଦେଇଛେ ନ, ବହୁତଟେ। ଆଉ ଗୁଟେ ନୂଆ ଜିନିଷଟା ଆପଣମାନକେ ଦେଖାଇ, ମାମୁଁ ଘର ବୋଲେ ମୋର୍ ମାଉସୀ ଘର ବାରିଆଡ଼େ ନିକେ ସେଓ ଗଛଟେ ହେଇଛେ। ମୁଇଁ ବି କାଲି ବାକି ଏନା ଦେଖିଥିଲି। ହେ ନା ଗୁଟେ ହେଇଥିଲା ଯେ ତୁଲଥିଲି। ଲାଠିଟା ଟିକେ ଛୋଟ ହେଲା ଗୋ, ଟାଡ଼ି ମସ୍କେଇକି ତୁଲିଛୁ ଆମେ। ହାଲିଆ ହେଇଗଲ ଗା? ତାୱା ମାଜି ମାଜି ହାଲିଆ ହେଇଗଲ? ଓ, ହଏ, ହଏ। କେନ୍ତା ଦିଶୁଛେ, କେନ୍ତା ନାଇଁ, ଏନ୍ତା। ଠିକ୍ ଦିଶୁଛ ଗୋ, ବଢ଼ିଆ ଦିଶୁଛ। କିନି ମାଉସୀ ଘର ଆମ୍ ଗଛ ବାରିଆଡ଼େ ଅଛି। ଇଥର ଆମ୍ବୁଲ୍ ବି ନିକେ ବହୁତଟେ ଆସିଛେ। ଆଉ ନିକେ ଆପଣମାନକେ ଯେନ୍ କହୁଥିଲି କି, ଗୁଟେ ନୂଆ ଜିନିଷଟେ ଦେଖାମି, ସେଓ ଗଛ ବୋଲିକିରି। ଆଉ ଇଟା ନିକେ ସେ ସେଓ ଗଛ ଫୁଲ ବି ହେଇଛେ। ଆଉ ଦେଖୁନ୍, ଇଟା ହଉଛେ ସେ ଫୁଲ୍ ଏ, ପୁରା ମାନେ ଆମର୍ ମାୟା ଫୁଲ୍ ଏନ୍ତା ଦିଶୁଛେ। ଇଟା ଆମେ ମାୟା ତୁଲି ଯାଇଥିଲୁ ମାଉସୀ ଘର ବାରିକେ, ଆଉ ମୋର୍ ବିନି ମାଇ ନିକେ ଏଟା ସବୁ ତୁଲିଛନ୍। ପୁରା ମସ୍ତ ଲାଗ୍ସି ମାଉସୀ ଘରଟା, ପୁରା ମିଠା ବି ବହୁତ। ଯିମା, ଆମର୍ ଗାଁ କେନ୍ ଗାଡ଼ି କହ ତ? ହାଁ? ତେତେଲ୍ ଖୁଟିବୁ ଆମେ। ଇଟା ମାଉସୀ ଘର ବାଟ୍ ଏ, ଆଉ ଘରକେ ଢୁକଲା ପରେ ନିକେ ଲେଫ୍ଟ ସାଇଡ୍‌ରେ ସଞ୍ଜୀବ ମାମୁ ଘର ବେଡରୁମ୍ ଅଛେ। ବେଲେ ମାମୁ ଘରେ ନିକେ ଭୁବନେଶ୍ୱରରେ ରହେସନ୍, ତାକର୍ ସାମାନ ମାନେ ବି ସବୁ ନେଇକିରି ଯାଇଛନ୍। ହେନ୍ତା କେନ୍ଟା ଭେଲ୍ ତାକର୍ ବେଡରୁମ୍‌ରେ ଅଛେ। ଆର୍ ଇହାଦେ ମାମା ନିକେ ତାକର୍ କ୍ୱାର୍ଟରରେ ଶୋଇଛନ୍। ନାଇଁ, ନାଇଁ, ଭଲ୍ ଦିଶୁଛ। ଆଉ ଟିକେ ଷ୍ଟାଇଲ୍ କରିଦିଅ। ମତେ କାଁ ବୋଲଛ? ମତେ କାଁ ବୋଲଛ? ଏଁ? ସେ ମାଉସୀ ଏନ୍ କହିଥିଲେ ଏଟା ଭିଡିଓ କରିଛେ କି ନାଇଁ? ବୋଲା କେତେବେଲେ ଦେଖବା ବୋଲଛ? ହେଁ? ବୁକବୁକାର ମାଉସୀଟି। ଘର ତୁମର ଦେଖାବ ବୋଲିଥିଲେ ତ, ବୋଇଲେ ହେଥିର୍ ଲାଗି ତାଙ୍କର୍ ଲାଗି ଏଇଟା। ଓହୋ, ଚଉଁତଲା ଯେ ବୋଲଛ, ଚଉଁତଲା। ଚଉଁତେଗା, ଚଉଁତେଗା। ହଁ, କେତେଟା ପୁରା ପାଣି ଛିଞ୍ଚୁଛନ୍। ଆସ, ମୁଇଁ ଲୁଗାପଟା ଚଉଁତିମି। ମୋର୍ ନାତିନୀ ତ ଯାହା କରିଥିବ। ହଁ, ନାତୁଣୀ, ତମର ଇଟା ପକେଇ ଦେଇଛି ଗୋ। I drop. ମୁଇଁ ଆକ୍ଚୁଆଲି ବେଶୀ ଆସିଲେ କିନି ଇ ଘରେ ଭ୍ଲଗ୍ କରସି। ମାଉସୀ କହୁଛନ୍, ଇ ରୁମଟା ଭଲ୍ ହେଇଛେ ଯେ ଇନେ ଖାଲି ତୁଇ ଭ୍ଲଗ୍ ବନଉଛୁ। ହେ ପିଲା ମତେ ଦିନେ ହେନ୍ତା କମେଣ୍ଟ ମାରଲା, ଏ ରୁମଟା ହେନ ଖାଲି କରସନ୍। ନାଇଁ, ଆମର ସବୁ ରୁମ୍ ଭଲ୍ ହେଇଛି। ଆଇ ଦେଖିବେ ଯେ ସବୁ। ଆମର ସବୁ ରୁମ୍ ଭଲ୍। ଏଟା କଥା ହଉଛେ ଫେର୍ ଏଟା ଅଲଗେଇ ଦେସ, କାଟି ଦେସ। ନା, ନା, ଏଇଟା ଭଏସ୍ ଦେସି। ହଁ, ମୋର୍ ମାଉସୀ ଟିକେ ବହୁତ ସଫା। ଏକ୍ୱାଗାର୍ଡକେ ଟିକେ କାଣା ମାଉସୀ ପାଏନ୍ ଛିତିରି ଥିଲା? ହେଁ? ଆର୍ ଏବ୍ ତକ୍ ବି ନାଇଁ ଖଟେ ସେ ଖୁରିକିନା ଉଡ଼ାସନ୍, ତାପରେ ନେସନ୍ ବାସନ୍ ଷ୍ଟାଣ୍ଡକେ। ଆଉ ପରିବା ମାନେ ସବୁ ଇଟା ଧୁଆ ହେଇକି ରଖା ହେଇଛେ। ତାପରେ ଯିବା ଫ୍ରିଜକେ। ତାପରେ ଯିବା ଫ୍ରିଜକେ। ଆଉ ଇଟା ହଉଛେ ଷ୍ଟୋର ରୁମ୍। ମାଉସୀ ଘର ଯେନ୍ ଆଡ଼କେ ଗଲେ ପୁରା ସବୁଆଡ଼େ ସଜାସଜି ହେଇକି ଥିସି, ବହୁତ ସଫା। ଯେ ଆସଲେ ନିକେ କହେସନ୍, ତୁମର ଘର କାଁ ହେଲା ଯେ ଏତେ ସଫା ହେଇଛେ ବୋଲିକିରି। ଆଉ ଦେଖୁନ୍ କେତେ ସଜା ହେଇଛେ ଯେ ସବୁ। ଏଇଟା ମୋର୍ ମାଉସୀ କିନି ଶ୍ୱଶୁର, ଦାଦା ଖରାପ ହେଇଗଲେନ, ମୋର୍ ମାର୍ ପିଉସା ବି ଏଇଟା। ତାପରେ ମୁଇଁ ଏଇଟା ଉପରକେ ଯାଉଛେ, ଉପରକେ ଯାଇକିରି ବି ଆପଣମାନକେ ଦେଖେଇଦେମି। ଏନେ ବି ନିକେ ଦୁଇଟା ରୁମ୍ ଅଛେ, ଗୁଟେ ମହାପୁରୁ ଘର ଆଉ ଗୁଟେ ଏନ୍ତା ବେଡରୁମଟେ। ଦେଖୁନ୍, ଛାତ ଉପର ବି କେତେ ସଫା ହେଇଛେ ଯେ ମାଉସୀ ନିକେ ଘର ତ ସଫା ରଖସନ୍। ତାପରେ ଛାତ ଉପର ବି ନିକେ ବହୁତ କ୍ଲିନ୍ ହେଇଥିସି ତାଙ୍କର୍। ଏଟା ସବୁ ଗଛ୍ ମାନେ, ଫୁଲ୍ ଗଛ୍ ମାନେ ହେଇଥିଲା, ଖରାର ଲାଗି ଟିକେ ଖରା ବି ନା ହେଲାନ କେଁ, ଖରାର ଲାଗି ମାନେ ଗଛ୍ ଶୁଖି ଗଲାନ। ଆଉ ଇଆଡ଼େ ସବୁ ଖେତ୍ ମାନେ ଅଛେ, ପଲ୍ହା ମାନେ ଇହାଦେ ରୁଉଛନ୍। ଏଟା ହଉଛେ ତାଙ୍କର୍ ଗାଁ, ସିଆଡ଼େ ଅଛେ। ଇନେ ସବୁ ଚାଉଳ ମାନେ ରଖସନ୍, ହେନ୍ତା ବୁଗା ଟୁପା ସବୁ ଗଞ୍ଜ ଗୁଞ୍ଜା ଅଛେ। ଆଉ ଇଟା ନେଇକେ ମହାପୁରୁ ଘର୍। ଏଟା ହଉଛେ ଉପର ଘର୍। ଲାଇଟ୍ ମାନେ ସବୁ ଜାଲିଦେମା। ସିଲିଂ କରାହେଇଛେ ଏଇଟା। ଦିଅ, ଚାମଚ ଗୋଟେ ଦିଅ। ଚାମଚ ଗୋଟେ ଦିଅ ମାଉସୀ। ହେରା ମାଉସୀ, ଟିକେ ଆଡ଼େ ଦେଖିଲ। ହେରା କିସ ହଉଛ? ଏକ୍ଚୁଆଲିରେ କିନି ଗୁଲୁକେ ସମସ୍ତେ ଭଲ୍ ପାଏସନ୍। ତାର୍ କଥା ଗୁଟେ କିନି ବହୁତ ମିଠା ହେ, ବହୁତ ବଢ଼ିଆ କଥା ହେସି, ଜାନ୍ ନାଇଁ ହେବା। ବେଲେ ମାମା ନିକେ ବହୁତ ଭଲ୍ ପାଏସନ୍ ଗୁଲୁକେ ଅଲିନୁ ବି। ବେଲେ ମାମା ଗୁଟେ ଡ୍ୟାନ୍ସଟେ କର ବେଲାକେ ଏଇଟା ଗୁଲୁ ନାଚୁଛେ। ଯିମା ତ ଗୁଲୁ। ଧରି ପାରବୁ କି ନି ଦେଖ। ଯିମା। ମୁଇଁ ଯାଉଛେଁ, ବାଏ ବାଏ। Bye bye bye. ଆଉ ଇଟା ଆମେ ଘରକେ ପହଞ୍ଚି ସାରଲୁନ। ଟାଇମ୍ ବି ହେଲାନ 7:40। ତ ଫ୍ରେଣ୍ଡସ୍, ଆଜିର୍ ଲାଗି ଆମର ଭିଡ଼ିଓଟା ଏତ୍କି ଥିଲା। ରହିଲି, bye bye, take care and good night.